ମାନେ ଜବର ପିଟନ୍ ଆଜ୍ଞା। ମୁଇଁ ତ ପୁରା ଗଧ। ଘରେ ଯେତେ ବି ସ୍କୁଲ ଯାଅ ବୋଲେ ବି ଯାଏ, ମାତ୍ର ପାଠକେ ବୋଲେ ମୋକେ ପୁରା ମୁଡ୍ ପୁରା ଅଫ୍ ନା, ପାଠ ପଢ଼ା ଲାଗି। ଯେତେ କଲେ ବି ନାଇଁ କାଁ, ଯେନ୍ କର, ଯାଁଟା କର ବୋଲେ ମୁଇଁ କରିଦେବି, ଖେଲ୍ ଖେଲ୍ ଦିଅ, ଖେଲ୍ ଦେବି ସବୁ। ତ ସ୍କୁଲ ଭିତରେ ଯେତେବେଲେ ଯିବି, ସେତେବେଲେ ତ ଖାଲି ମାଡ଼ ଉପରେ କାରବାର କି ନାଇଁ, ଖାଲି ମାଡ଼ ନା। ସେ ମାଡ଼ ଯେତେବେଲେ ହୁଏ ତ ସେ ମାଡ଼ର ଲାଗି ଡର, ଯେତେବେଲେ ବାନ୍ଧି ବାନ୍ଧି ବି ପିଟନ୍ ମୋକେ, ସେତେବେଲେ ମାଡ଼ ବୋଲେ ଆରେ ମାଡ଼ ତ ବୁଆ। ତାପରେ ସେତେବେଲେ ଆଜ୍ଞାକେ ଦେଖିଲେ ଦୂରୁ, "ଆଜ୍ଞା ନମସ୍କାର, ଆଜ୍ଞା ନମସ୍କାର।" ଖାଇ କରୁଛି, ଖାଇଲା ଥାଲି କରୁଛି, ଦେଖିଦେଲେ ବୋଲେ, "ଆଜ୍ଞା ନମସ୍କାର।" ଖାଇଲା ଥାଲି ବେଲେ ଅଣ୍ଟା ହାତରୁ ବି ହେଇଯିବା ଯେ। ତ ଆଜ୍ଞା ନମସ୍କାର ବାବା। ଯେତେବେଲେ ବି ଦେଖିଲେ ଆଜ୍ଞା ନମସ୍କାର। ବୁଝିଲ କି ନାଇଁ? ଏକ ଯିବା, ଆଜ୍ଞା ଏକ। ଆସିକରି ଗଲେ, ଆଜ୍ଞା ନମସ୍କାର। ଆଜ୍ଞା ଦୁଇ। ସେ ଦୁଇ ଯାଇକରି ଆସିଲେ ବି ଆଜ୍ଞା ନମସ୍କାର। ବୋଲେ ମୋର ଗୋଟେ ଅଭ୍ୟାସ ହେଇଯାଇଥାଏ ନା ସେଟା। ନମସ୍କାର, ନମସ୍କାର, ନମସ୍କାର କରି କରି। ତାପରେ ଆମେ ସେ ଆଜ୍ଞାକେ ନାଇଁ ଚିହ୍ନବାର୍, ବୁଝଲେ କି ନାଇଁ? ମାନେ ଆମେ ବେଶୀ ଦିନ ହେଇଗଲାନ ସେ ଆଜ୍ଞାକେ ମାନେ ନାଇଁ ଦେଖବାର୍, ଆଜ୍ଞା ବି ବୁଢ଼ା ବୁଢ଼ା ହେଇଗଲେନ। ଧୁତି ପିନ୍ଧ ଆଜ୍ଞା। ତାପରେ ସେ ଆଜ୍ଞାକେ ମାନେ ଗୋଟେ ଦିନ ଭେଟଲି, "ବାବୁ ଭଲ୍ ଅଛୁ?" "ହଁ ଆଜ୍ଞା, ଭଲ୍ ଅଛି।" "ତୁଇ ବଢ଼ିଆ ରେ, ଭଲ୍ ହେଲୁ, ପୁରା ମୋଟା ମୋଟି ହେଇଗଲୁ, ଠିକ୍।" "ହଁ ଆଜ୍ଞା, ଭଲ୍ ହେଲେ, ଠିକ୍ ଅଛି।" ସେତେବେଲେ ବି ଯେତେବେଲେ ଦେଖିଲେ, "ଆଜ୍ଞା ନମସ୍କାର।" ଏବେ ବି ଏତେ ଡର ଲାଗୁଛି, ପାଗଳ ହେଇଯିବ। ଆସିଲେ ବି ନାଇଁ ଆଜ୍ଞା, "ବାବୁ ଭଲ୍ ଅଛୁ?" "ଆଜ୍ଞା ନମସ୍କାର।" ଡର ଯାହା କରୁ ଆଉ। ଏବେ ବି ତ ଡର, ନମସ୍କାର। ବୁଢ଼ାର ତ ଗୁଟେ ଦିନ ଚୋର ଆସିଗଲେ ରାତିରେ, ଆରେ ଶୁଇଛେ ବୁଢ଼ା, ଲେଙ୍ଗ୍ଟି ଖୁଚି କରି ଘରେ। ବୁଝିଲ କି ନାଇଁ? ଆମର ଇ ସାଇଡ୍‌ର, କଟକ ସାଇଡ୍‌ର ଆଜ୍ଞା, ବୁଝିଲେ ନି? ସେ ଆଜ୍ଞା ନରଦୁଛେ ବୁଢ଼ା ଏନ୍ତେ ଚୋରକେ ନରଦୁଛେ ଆର୍ ଦୁଇଟା ଚୋରକେ ଆର୍ ତାର ବେଡ଼ିଂ ବସ୍ତା ବନି କରି ଅଧା ଦୂର ପଲେଇ ଗଲେ ନା। ଏନ୍ତେ ହେଇ କରି ନରଦୁଛେ ଆର୍। ତାପରେ ଏନ୍ତେ ନରଦିଲା ବେଲକେ ମୁଇଁ ସେତେବେଲେ ଚୋରି ହେଇଯାଇଛେ, ମୁଇଁ ସେତେବେଲେ ଆସୁଛେ, ବୁଝିଲେ? ମୁଇଁ ତ ଏକ୍ସରସାଇଜ ଫେକ୍ସରସାଇଜ କରିକରି ଏବେ ସେମିତି ପେଟ ବଢ଼ଲା, ସେଟା ଟିକେ ଏବର କଥା ୟା ହେଇଗଲା, ପେଟ ବଢ଼ଲା। ସେବେଲେ ଆସୁଛେ, ବଢ଼ିଆ କରି ଏମିତି ଆସୁଛି, ଦେଖିଦେଲି ଯେ ଆଜ୍ଞା, ବୁଝିଲ କି ନାଇଁ? "ହଁ ବାବୁ, ଚୋର, ଚୋର, ଚୋର।" "ଆଜ୍ଞା ନମସ୍କାର।" ଧରିଦେଲି ସେ, ଧର, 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 ଧରିଦେଲି। "ନାଇଁ ଛାଡ଼, ନାଇଁ ଛାଡ଼, ଆସୁଛି, ଆସୁଛି, ଆସୁଛି।" ପାଖେ ଆସଲା ତ ତାକେ ଡର ଲାଗିଗଲା ମକେ ଆର୍। "ଆଜ୍ଞା ନମସ୍କାର।" ତାର ସେ ଭିତରେ ଚୋର ହେ କରି ଭାଗି ଗଲା ବେଲକେ, ବୁଝିଲ କି ନାଇଁ? "ଆଜ୍ଞା, ଆଜ୍ଞା ନମସ୍କାର।" "କଣ ଆଜ୍ଞା, ଆଜ୍ଞା, କଣ ଆଜ୍ଞା? ଶଳା ଚୋର ପଳେଇ ଗଲାଣି, ଆଜ୍ଞା, ଆଜ୍ଞା।" ନାଇଁ ଆଜ୍ଞା, ଆଜ୍ଞା ତ ଆଜ୍ଞା ନା ଆଜ୍ଞା, ଗୁରୁ ଗୁରୁ ହୋତା ହେ ନା ଆଜ୍ଞା ବୋଇଲେ ପଳେଇ ଆସିଲି।